Hello friends, very very good morning. Radhe Radhe. ଦୀପ ପ୍ରଧାନ ଚ୍ୟାନେଲରେ ମୁଇଁ ମୀନା ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ। ଆରୁ ଫ୍ରେଣ୍ଡସ୍ ମାନେ, ରନ୍ଧା ବଢ଼ା ଚାଲିଛେ। ଏଇଟା ବାଇଗନ୍ ପୁଡ଼ଉଛେଁ, ଆଉ ଦୁଇଟା ଚୁଲ୍ହାରେ ଏଇଟା ରଖିଛେଁ, ଆଉ ଗୁଟେ ଫେନ୍ ପୁଡ଼ାମି। ତୁନ୍ ଶାଗ୍ ବହରା ବହରି କରିଛେଁ, ରନ୍ଧା ବଢ଼ା କରମି। ଆଉ ପାଏନ୍ ହେଟା ବସେଇ ଦେଇଛେଁ, ଚଉଲ୍ ନି ଲଗାବାର୍, ଦୀକ୍ଷା ଇଆଡ଼େ ପଢ଼ୁଛେ। ଆଉ ଦେଖୁନ୍, ରନ୍ଧା ବଢ଼ା ସାରିକିରି ହେଟା କଫି ଟିକେ ବନେଇକି ରଖିଛେଁ। ଗ୍ୟାସ୍ ଚୁଲ୍ହା ଚୁଲ୍ହି ପୁଛି ପୁଛା ବି ଦେଲିନ। ଆଉ ଏଇଟା ଦେଖୁନ୍, ପଖାଲ୍ ଭାତ୍ ଅଧା କରିଛେଁ, ହେଟା ଶୁଖା ଭାତ୍ ଦୁରା ମର୍ ଲାଗି ଏଥି ରଖିଦେଇଛେଁ। ଦେଖୁନ୍, ମତେ ଶୁଖା ଭାତ୍ ଟିକେ ଭଲ୍ ଲାଗ୍ସି। ଆଉ ଏଇଟା ମୁନଗାର ମସଲା ବାଲା ଝୋଲ୍ ବନେଇ ଦେଇଛେଁ, ବାଇଗନ୍ର ଭର୍ତ୍ତା ବନେଇ ଦେଇଛେଁ, ସେ ଯେନ୍ ପୁଡ଼େଇଥିଲି। ଆରୁ ଏଇଟା ଆଜ୍ଞା ଇହାଦେ ଆସିଲେ, ବାହାରକେ ଟିକେ ଯାଇଥିଲେ କାମରେ। ତ ଆସିଲେ ତ ବହୁତ ଖରା ହଉଛେ ବୋଇଲେ ଏଟା ପାଏନ୍ ପିଉଥିଲେ। ଆଉ ଫେନ୍ ଅଣ୍ଡାର ଅମଲେଟ୍ କି କାଣା ଟିକେ ଫେନ୍ ବନାମି ତେଲ୍ ପଛେକା। ପଟି ଆନଲ? ଆଜ୍ଞା ଆରୁ ଦୀକ୍ଷାର ସିନା ଛୁଟି ଅଛେ, ନମିତା ଯାଇଛନ୍ କଲେଜକେ, ସକାଲୁ ଯାଇଛନ୍ ସେ 6:30, 7 ବଜେ ଆଡ଼େ। ତ ଏଟା ମୁଇଁ ରନ୍ଧା ବଢ଼ା କରୁଛେଁ, ଆଉ ଏଟା ଫଲ୍ ଗୁଟେ ଆଜ୍ଞା ଆନି ଦେଇଛନ୍, ଏଟାକେ ଫେନ୍ କାଚିକରି ଶୁଖାମି, ଆଉ କାଲି ଫେନ୍ ଆଇରନ୍ କରି କରି ହେଟାକେ ଫେନ୍ ଲଗାମି ଶାଢ଼ୀରେ। କେତେବେଲେ ବି ଦରକାର ପଡ଼ବା। ତାପରେ ଏଟା ଦେଖୁନ୍, ବରିକେ ଏଟା ମୁଇଁ ଲାଲ୍ କରି ଟିକେ, ସେ ଅନକା ବୋଲସନ୍, ଏଟାକେ ଅନକା କହେସନ୍, ଡୁଆରୁ ଟିକେ ବଡ଼୍ ରହେସି। ତ ଏଟା ଗୁରସ୍ରେ ନୁନ୍ ଟିକେ ଦେଇ ଦଉଛେଁ, ଆରୁ ହେଟା ଅନକାରେ ଲେସୁନ୍, ମିର୍ଚା, ସୁର୍ସୋ ସବୁ ଦେଇକରି, ତେଲ୍ ତୁଲା ଦେଇକରି ବରିକେ ଲାଲ୍ କରି ଭାଜି କରି ହେଥିରେ ଲଗେଇଦେମି। ଆର୍ ଇଆଡ଼େ ଉଇଲ୍ କାଟିଛେଁ ଅଣ୍ଡା ଅମଲେଟ୍ ବନେଇ ଦେବାର୍ ଲାଗି, ଆରୁ ନମିତାର୍ ଆର୍ ମୋର୍ ଲାଗି ଏଟା ବରି ଫୁଲଉଛେଁ। ତ ଗୁରସ୍ ଯେନ୍ ଫୁଟେଇଥିଲି, ହେଥିରେ ଦେଖୁନ୍ ବରିକେ ଲଗେଇଦେଲି। ଛଁ କଲା। ତ ଏନ୍ତାଟା ବହୁତ ଟେଷ୍ଟ ଲାଗ୍ସି, ବହୁତ ବହୁତ। ଯେନ୍ ମାନେ ଖାଏସନ୍ କହେବେ, ମୁଇଁ ତ ମୋର୍ ଅଲ୍ ଟାଇମ୍ ଫେଭରାଇଟ୍ ଏ। ଏନ୍ତା କରି ବରି ବନେଇକରି ଖାଏସି। ଆର୍ ସେ ଅଣ୍ଡା ଅମଲେଟ୍ ବନେଇ ଦଉଛେଁ ଅନକାରେ ନ, ପୁରା ଗୋଲ୍ ଗୋଲ୍ ଟାଇପ୍ର ହେସି। ଅଣ୍ଡା ଚାରିଟାକେ ହେଟା ଫଟେଇ ଦେଇକରି ଉଇଲ୍ ଉଲା, ନୁନ୍, ମିର୍ଚା ସବୁ ସାନି ଦେଲି, ଆଉ ତେଲ୍ ଦେଇ ଦେଇକରି ହେଟା ବନେଇଦେଲି। ଆରୁ ଏମାନଙ୍କୁ ଏଟା ଅଣ୍ଡାର ସେ ଯେନ୍ କାଣା, ହେଟା କାଣା ବୋଲସନ୍ ହୋ? ତମେ ଗୁଟେ କେନ୍ ନାଁ ଦେଇଛ ଯେ? ତ ଅଣ୍ଡାର ସେଟା ଯେନ୍ ଅମଲେଟ୍ ବଏଲେ ବି ଚଲବା, ହେଟା ବନେଇକରି ଦେଇଦେଲି। The next day. ହେଟା ଖାନା ପିନା ସରଲା ପରେ କାଲିର ଆର୍ ମୁଇଁ ଭିଡ଼ିଓ ଭିଡ଼ା କିଛି ନି ବନେଇନ। ଏଟା ହେଇଗଲା ନେକ୍ସଟ ଡେ। କାଲି ଯେନ୍ ଆଜ୍ଞା ଫଲ୍ ଆନିଥିଲେ, ହେଟା କାଚିକରି ଶୁଖେଇଥିଲି। ଆଉ ଶୁଖଲା ପରେ ଆଇରନ୍ କରିକରି ଶାଢ଼ୀରେ ଏଇଟା ମୁଇଁ ଲଗେଇ ଦଉଛେଁ ଦେଖୁନ୍। ଆଉ ତଲ୍ ସାଇଡ଼୍ ପୁରା ସିଲେଇ କରିଦେସି ନ, ପୁରା ଫୁଲ୍ ସିଲେଇ କରିଦେସି। ଆର୍ ଉପର୍ ସାଇଡ଼୍ କିନି ହାତ୍ ସିଲେଇ ମାରମି, ତ ଷ୍ଟ୍ରଙ୍ଗ ବି ହେସି ବୋଲୁନ୍ ତ। ତ ମୁଇଁ ଏନ୍ତା କରିଦେସି। ତ ଆଜି ତିନିଟା ଶାଢ଼ୀକେ ଫଲ୍ ଟିପବାର୍ ମୁଡ଼୍ରେ ମୁଇଁ ଅଛେଁ। ତ ତଲ୍ ସାଇଡ଼୍କେ ପୁରା ଏନ୍ତା ସିଲେଇ ମାରି ଦେଇଥିଲେ କାଣା ନ, ସିଲାଲା ବେଲେ ସୁବିଧା ହେବା, ବଏଲେ ହାତ୍ ସିଲେଇ ମାରଲା ବେଲେ ସୁବିଧା ହେବା। ତ ତିନି ଶାଢ଼ୀ ତଲ୍ ଆଡ଼େ ଏନ୍ତା ସିଲେଇ ଦେଇଥିସି, ଯେନ୍ ଯେନ୍ କଲର୍ର ସୂତା ଲଗେଇ ଲଗେଇ କରି। ଆଉ ରନ୍ଧା ବଢ଼ା କିନି ମୁଇଁ ନାଇଁ କରବାର୍ ତାଲ୍। ସକାଲୁ ଚକେଲ୍ ବନେଇଦେଲି, ତ ସଭେ ଖାଇଛୁଁ। ଆରୁ ନମିତା ଦୀକ୍ଷା କିନି ମାର୍କେଟ୍ ଆଡ଼େ ଟିକେ ଯାଇଛନ୍, ଆଉ କାହିଁ ଯାଇଛନ୍ କାଣା କହେମି। ଆଉ ଏନ୍ତା କରି ଦେଖି ଯେନ୍ ଯେନ୍ କଲର୍ର ସୂତା ସବୁ ଆନିଥିଲି, ସିଲେଇ ଦେଲି ନ ତଲ୍କେ, ଖାଲି ଉପର୍ ସିଲେଇ ବାକି ଅଛେ। ଏଇଟା ନମିତା ଦୀକ୍ଷା ଆସିଲେ, ସିଙ୍ଗଡ଼ା ଘିନିକରି ଆସିଛନ୍ ଆଉ ଆଇସ୍କ୍ରିମ୍ ଖାଇକରି ଆସିଛନ୍। ତ ଦୀକ୍ଷା ବହୁତ ଖୁସ୍ ଅଛେ, ଏଇଟା କହୁଛେ ମୁଇଁ ଆଇସ୍କ୍ରିମ୍ ଖାଇଲି ବୋଲଛେ, ନମିତା ଘିନି ଦେଲା ବୋଲଛେ। ଆରୁ ଫେନ୍ସି ଷ୍ଟୋର୍କେ ବି ଯାଇଥିଲେ, ଏଟା ତାଙ୍କର୍ ସାଙ୍ଗ ଗୁଟେକର୍ କିନି ବିହାଘର୍ ଅଛେ ଆଜି ସନ୍ଧ୍ୟା ବେଲେ, ରାତି ଯିବେ ବଏଲେ ହେଟା ଗିଫ୍ଟ ବି ଘିନିକରି ଆଇଲେ, ଆଇବ୍ରୋ ବି ସେଭ୍ ହେଇକରି ଆଇଲେ। ତ ହେଟା ଆଇସ୍କ୍ରିମ୍ ଖାଇଛେ। ତ ଏନ୍ତା କଥାବାର୍ତ୍ତା ସବୁ ଚାଲିଥିଲା। ଏଟା ସେ ଗିଫ୍ଟ ଘିନିକରି ପ୍ୟାକିଂ କରିକରି ଧରି ଆସିଛନ୍। ତ ଦୀକ୍ଷା ଏଇଟା ଭିଡ଼ିଓ ବନେଇଛେ। ଆଉ କାଣା ଫେସ୍ ପ୍ୟାକ୍ କାଣା କାଣା ସବୁ ଘିନି ଆନିଛନ୍। ଆଉ ନମିତା ଆର୍ ମୁଇଁ ମିଶିକରି ଫେନ୍ ରନ୍ଧା ବଢ଼ା କରିଦେଲୁଁ ଏଇଟା। ଚନା ଆଲୁର ତରକାରୀ, ବାଇଗନ୍ ଭଜା ଏନ୍ତା କରି। ଖଟା ସାଙ୍ଗେ ଚନା ପଡ଼ଲେ ବାକି ଭଲ୍ ଲାଗ୍ସି। ହେଥିଲାଗି ତ ତେଆସି ଚନା ଟିକେ ଆନବ ବଏଲି। ଏଇଟା ବାଇଗନ୍ ଭଜା, ଏଇଟା କରଡି ଭଜା। ଆରୁ ମୋର୍ ଲାଗି ବି କିନି ଆଇସ୍କ୍ରିମ୍ ଏଟା ଆନି ଦେଇଥିଲେ ଆଜ୍ଞା। ନମିତାର୍ ସାଙ୍ଗେ ତ ଖାଇକରି ଆସିଥିଲା, ଆଜ୍ଞା ଫେନ୍ ସମକର୍ ଲାଗି ଆଇସ୍କ୍ରିମ୍ ଆନିଥିଲେ। ତ ସଭେ ଖାଇଥିଲେ ନ, ମୋର୍ଟା ଖାଲି ଥୁଆ ହେଇଥିଲା ଏଇଟା ଫ୍ରିଜ୍ରେ। ତ ଦୀକ୍ଷା କେତେବେଲେ ଖାଇବୁ, କେତେବେଲେ ଖାଇବୁ କରି ଏଇଟା ଫେନ୍ ଆନି ଦେଇଛେ ମତେ ଖା ବୋଲିକରି। ତ ତାହାକେ ବି ଫାଲି ଦେମି ଆର୍ ମୁଇଁ ଫାଲି ଖାଏମି। ଆଜକା ଚାରିଟା ଆଇସ୍କ୍ରିମ୍ ଖାଏଲା ନା, ତଥାପି ତାର୍ ମନ୍ ଶାନ୍ତି ନିନ। ଆଇସ୍କ୍ରିମ୍ ଖାଇଲି ଆର୍ ହେଟା ମସ୍ତ ପୁରା ଲାଗୁଥିଲା। ଏସି ଅନ୍ କରିକରି ଘଡ଼େ ଶୁଇ ପଡ଼ଲି ପୁରା। କମ୍ ସେ କମ୍ ଘଣ୍ଟେ ତ ଆରାମସେ ଶୁଇଛେଁ। ତାପରେ 3 ବଜେକେ ଉଠିଛେଁ ଇଟା। ଆର୍ ଦେଖୁନ୍, ଇଟା ଶାଢ଼ୀରେ ଯେନ୍ ତଲ୍କେ ଯେନ୍ ସିଲେଇ କରିଥିଲି, ଇଟା ସବୁ ଫଲ୍ ଟିପୁଛେଁ। ଆଉ ଇଟା ସବୁ ସେ କାଣା କହେସନ୍, ପାରାକଟା ବୋଲସନ୍। ସେଟା ସବୁ ଲଗେଇ ଦେଇଛେଁ ବେଲେ ଶାଢ଼ୀ ଇଆଡ଼େ ସିଆଡ଼େ ନି ହୁଏନ, ଆରୁ ପିନ୍ ମାନେ ଲଗେଇ ଦେଇଛେଁ। ଗୁଟେ ଶାଢ଼ୀ ହେଟା ଟିପି ସାଇଲି, ତାପରେ ଆର୍ ଗୁଟେ ଶାଢ଼ୀକେ ବି ଇଟା ହେନ୍ତା ସେ ପାରାକଣ୍ଟା ଲଗେଇ ଦଉଛେଁ ପିନ୍। ସବୁ ଏନ୍ତା ସେଟ୍ କରିଦେଇଥିଲେ କାଣା ନ, ଭଲ୍ କରି ପୁରା ସେ ଫୁଲକି କରି ନି ରୁହେନ। ତ ଆରାମସେ କିନି ଏଇଟା ହାତ୍ ସିଲେଇ ମାରିଦେବେ ଛନିକେ। ତ ଆଜି ତିନିଟା ଶାଢ଼ୀ ପୁରା ସାର୍ମି ବୋଲିକରି ଏକା ଭାବିଛେନ। କାଁ କର୍ମି, 5-6 ବାଜବା ଆରୁ ହେନ୍ତି ହି ଆଜି ଫେନ୍ ରନ୍ଧା ବଢ଼ା ବି ଆମର୍ ବେଶୀ ନାଇଁନ ବେଲେ, ସକାଲେ କିନି ଏକା ସାଙ୍ଗେ ଏତ୍କା ଚଉଲ୍ ଲଗେଇ ଦିଅ ଗୋ ନମିତା ବୋଲିଥିଲି। ନମିତା ଯେତେବେଲେ ଚଉଲ୍ ଲଗଉଥିଲେ ରାନ୍ଧ୍ଲୁ। ତ ମୋର୍ ଲାଗି ଆର୍ ଦୀକ୍ଷାର୍ ଲାଗି ହେଟା ପଖାଲ୍ ଅଛେ। ଆର୍ ଆଜ୍ଞା ଆରୁ ନମିତା ତ ଏଇଟା ବିହାଘର୍ ଯାଉଛନ୍। ଇହାଦେ ଆମର୍ ଇନୁ ପାଟଣାଗଡ଼ନୁ ଇନୁ ସୁନାମୁଦି ଇନୁ 10-12 କିଲୋମିଟର୍ ହେଇଯିବା। ସୋରମୁହାନ୍ନୁ ଆଗ୍କେ ଅଛେ ଭିତର୍କେ ଟିକେ। ବେଲେ ହେଟା ଯଉଛନ୍, ଇହାଦେ 6:30 ବାଜିଛେ ଇଟା, ନମିତା ଆର୍ ଆଜ୍ଞା ବାହାରୁଛନ୍। ନମିତାର୍ ସାଙ୍ଗ୍ ଆର୍ ଆଜ୍ଞା ଯେନ୍ ସ୍କୁଲରେ ଅଛନ୍ ସେ ଟିଚର୍ ଅଛନ୍ ବେଲେ, ଦୁହି ଜଣ ଇଟା ଯଉଛନ୍। ଆଜ୍ଞାକେ ବି କାର୍ଡ଼ ମିଲିଛେ ଆର୍ ନମିତାର୍ ସାଙ୍ଗ୍। ଆଉ ମୁଇଁ ଇଟା ହଲଦିଆ ଭୁଜା ଗୁଡ଼ାଦୁ ଖାଉଛେଁ, ଆଉ ନମିତାକେ ବେନି ବୁନା ବନେଇ ଦେଇକରି ଇଟା ଖାଉଛେଁ, ଆରୁ ଡିଜାଇନ୍ ବେନିଟେ ବନେଇ ଦେଇଥିଲି। ଆରୁ ଦୀକ୍ଷା ଲାଗି ବି ଭାଜିକି ରଖିଦେଇଛେଁ, ଦୀକ୍ଷା ବି ଖାଏବା। ଆରୁ ଇମାନେ ଏନ୍ତା ବାହାରୁଛନ୍, ଆଉ ଆମେ ସେ ତରକାରୀ ଟିକେ ଅଛି ସକାଲର୍, ଖାଏମୁ ନି ଖାଏମୁ, ନାହେଲେ ଜାଣା ହେଲେ ଆମର୍ ଲାଗି ଭଜା ଭୁଜି ଟିକେ କର୍ମୁ ନ। ଦୀକ୍ଷା କହୁଥିଲା ଆଲୁ ଟିକେ ଭାଜ୍ବୁ ଗୋ ବୋଲୁଥିଲା। ତ ଭେଣ୍ଡି ବି ଅଛି, ଆଲୁ ଅଛି, ଦେଖମା ଜାଣା ହେଲେ ଭାଜ୍ମା। ନମିତା ପୁରା ରେଡ଼ି ହେଇଗଲେନ ଯିବାର୍ ଲାଗି, ବଢ଼ିଆ ଦିଶୁଥିଲେ। ଆର୍ ଇ ଡ୍ରେସ୍ ଟି ଯେନ୍ ନି ପିନ୍ଧିଛନ୍ କେଁ, ଏଟା କିନି ଅନଲାଇନ୍ ମଗେଇଛନ୍। ମତେ ଯେତେ ଅନଲାଇନ୍ ମଗାଲା ସାମାନ୍ ବିଲକୁଲ୍ ପସନ୍ଦ ନି ଲାଗେ, ବାକି ଇଥର ନମିତା ଇ ଡ୍ରେସ୍ ମଗେଇଛନ୍ ଯେ କିନି ପୁରା ମସ୍ତ ପୁରା ବାହାରିଛେ। ପୁରା କପଡ଼ା ଯେନ୍ତା ବଢ଼ିଆ ଅଛେ କିନି, କଲର୍ ବି ହେନ୍ତା ଅଛେ ଆଉ ଡିଜାଇନ୍ ବି ମସ୍ତ ଦିଶୁଛେ ଆଉ କପଡ଼ା ବି ପୁରା ଏକ୍ ନମ୍ବର୍ ଅଛେ ନ। ମତେ ଭଲ୍ ଲାଗଲା ଇଥର ଯେନ୍ ଡ୍ରେସ୍ଟେ ମଗାଲେ, ନାହେଲେ ମତେ ପସନ୍ଦ ନି ଲାଗେ। ଯେତେ ମଗାସନ୍ ତାହାକୁ ପସନ୍ଦ ଲାଗ୍ସି। ବାକି କିନି ଇଟା ସବୁଠାରୁ ପୁରା ବେଷ୍ଟ ବାହାରିଛେ ଅନଲାଇନ୍। ମୁଇଁ ତ ହେନ୍ତେ ହିଁ ମଗେନି କପଡ଼ା ଲତା, ଆସ୍ତା ଦୀକ୍ଷା ଆଗରୁ ମଗଉଥିଲି, ମତେ ହେତେ ପସନ୍ଦ ନି ଲାଗେ। ଆଜ୍ଞା ମୋର୍ ଶାଢ଼ୀ ଗୁଟେ ମଗେଇ ଦେଇଥିଲେ ହଲଦିଆଟା। ଆଉ ମୁଇଁ ନି ମଗେ ଅନଲାଇନ୍, ମୁଇଁ ଡାଇରେକ୍ଟ ଦୁକାନ୍କେ ଯାଏସିଁ ଆଉ ପୁରା କପଡ଼ାକେ ପୁରା ଦେଖିକରି ପରଖି କରି ମୁଇଁ ଘିନିକରି ଆଏସି ଏନ୍ତା। ଆଉ ଏଟା ସେ ଫୁଲ୍ ଝଡ଼ି ଯାଇଥିଲା ଗିଫ୍ଟର, ତ ହେଟା ଲଗାଲି। ଦୀକ୍ଷା ଏଟା ଭୁଜା ଖାଉଛେ। ଆଉ ବାକି ଡ୍ରେସ୍ଟା ମସ୍ତ ଲାଗୁଛେ, ଖାଲି ଟିକେ ଲମ୍ବା ହେଇଥିଲା ଯେ କାଟିକରି ସିଲେଇ ଦେଲି। ଆଉ ଏମାନେ ବିହାଘରୁ ଯାଇକରି ଆସି ବି ସାରିଲେନ, ଆଉ ଏଟା ଆମର୍ ଖାନା ପିନା ଚାଲିଛେ। ଦେଖ ଆମର୍ ପାଗ ରାଗ। ଏନ୍ତା କର ରେ, ପାସ୍କି ଆନ୍, ପାସ୍କି ଆନ୍। ଆଲୁ ଭଜା। ଇଟା କିଆଡ଼େ ନି ରେ? ଆଲୁ ଭଜାକେ ଆଗ୍କେ ଦେ। ଆଚାର୍ ଝୋଲ୍, ଆଲୁ ଭଜା। ଖାଲି ମିର୍ଚା ନି ଆନିନ। ନୁନ୍ ବି ନି ଦେଇ। କେନ୍ତି? ଆଲୁ ଭଜାତେ ଦେଇଛେଁ ରେ, ସାନ୍। ମସ୍ତ ପବନ ମାରୁଛେ, ଖିଲ୍ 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 ପବନ ଇହାଦେ ମାରୁଛେ ଇନେ। ଇନେ ଆଜ୍ଞା ଖଟେ ଶୋଇଛନ୍ ଇଟା। ନମିତା ବସିଛନ୍, ମୁଇଁ ଆର୍ ଦୀକ୍ଷା ଖାଉଛୁଁ। ଦେଖିଦେମି। କାଣା? ହେଲା। ଖତମ୍ ହେଇଗଲା ନା ଦୀକ୍ଷା? କେନ୍ତା ଲାଗଲା ପଖାଲ୍ ଖାଇକରି? ଶାନ୍ତି? ମୁଇଁ ତ ପୁରା ଥିର୍ ଥୁରାନୁ ସବୁ ପିଇଦେଲି। ମୋର୍ ପ୍ରୋସେସିଂ ଚାଲିଛେ। ହଦରି ହୁଦରା ଦେଲେ ଆର୍ ବ୍ଲଗ୍ କେନୁ ହେବା? ଦିନେ ଦିନେ ହଦରି ହୁଦରା ଦେସି ନ। ଆରୁ ଉପରେ ପୁରା ମସ୍ତ ପବନ ମାରୁଛେ, ପୁରା ମସ୍ତ ବୋଇଲେ ମସ୍ତ। ଆଉ ଦୀକ୍ଷା ବି ଖାଇସାରିଲା, ଶାନ୍ତି। ଖୁରି କିନା ଏନ୍କେ ରଖିଦେଇଥା, ଗଲା ବେଲେ ନେମା। ଏନ୍ଥି ଦେଇଥା, ଏକରାକେ। ହଁ, ପାଏନ୍କେ ବି ରଖିଦିଏ ଆଡ଼େ। ଆର୍ ପଟିକେ ବଡ଼ କରି ପକଉଛେ, ଏଇନେ ଉଣ୍ଡିମା ଛନି। ଇହାଦେ କେତେ ବାଜିଛେ? 10 ବାଜବା ପରେ। ଦୀକ୍ଷା ପଢ଼ି ଯିବା ଆଜି। ଆମେ ଛନି ଘରେ ବସ୍ମୁ ଆର୍ ତଲକେ ପଲାମୁ। ପଖାଲ୍, ବେଲାର୍ ପଖାଲ୍ ମସ୍ତ ଲାଗଲା। ବାକି ଆମିଲ୍ ଟିକେ ନି କରବାର୍ ତାଲ୍ ବଲ ତ। ଥରେ ଆମିଲ୍ କଲେ ଏତ୍କେ ସେଥିର୍କେ ରଖିକରି ଟିକେ ଟିକେ ମିଶଉଥିଲେ ଆମିଲ୍ କରସି ନ, ଆମିଲ୍ ନି କରବାର୍। ଇଟା ପଖାଲ୍ ରଖୁଛେଁ ଯେ ବେଶୀ ଯେନ୍ତା ଆମିଲ୍ କରବାର୍ କଥା ନି କରବାର୍। ତ ଏ, ପଡ଼ିଯିବୁ, କାଏଁ ଏନ୍ତା ହଉଛୁ? ମୁଇଁ ହେଥିଲାଗି ତ ରିସ୍ମି ହେସି ତାକେ। ଇନୁ ଦୌଡ଼ିସି, ଏନ୍ତା କାମ୍ କରବା, ଇନୁ ଏନ୍ତା ଲତ୍ କରି ବସୁଛେ, ଡେଗି କରି, ମାକଡ଼ ବଲିଆ। Hello guys. ତ ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଆଜିର ବ୍ଲଗ୍ ଆପଣମାନଙ୍କୁ ଭଲ୍ ଲାଗିଥିବା। ଯେକୌଣସି କାରଣରୁ ଭିଡ଼ିଓ ଟିକେ ବି ଯଦି ଭଲ୍ ଲାଗିଛେ, ଲାଇକ୍ କରବାର୍ ନି ଭୁଲବେ। ସାଙ୍ଗସାଥି ଲୋକ୍ ବାକ୍ ସାଙ୍ଗେ ଭିଡ଼ିଓ ମାନେ ଟିକେ ସେୟାର କରବେ। ଆରୁ ମୋର୍ ଭିଡ଼ିଓକେ ଟିକେ ଆଗକେ ନଉନ୍, ଆଗକେ ନଉନ୍ ବେଲେ ଇମାନେ ଫେନ୍ ସ୍କିପ୍ କରିଦେବେ। ସ୍କିପ୍ କରିଦେବେ କାଁ ବଲସନ୍। ତ ବେଲେ ପ୍ରଚାର ପ୍ରସାର ଟିକେ କରୁନ୍। ସ୍କିପ୍ ନି କରି କରି ଦେଖବେ। ସ୍କିପ୍ ନି କରି କରି ଭିଡ଼ିଓକେ ଦେଖବେ। ଆରୁ ନାଇଁ ଲାଗ୍ସି ହୋ, ଘାଏ ଘାଏ ବୋର୍ ଲାଗ୍ସି, ତ ସ୍କିପ୍ ମୁଇଁ ବି ତ କରସି ଏନ୍ତା। ଚଲବା, କେତେଟା ଜାଗାନେ ସ୍କିପ୍ କଲେ ବି ଚଲସି, ବାକି ଯେତେ ଚେଷ୍ଟା କରବେ ସ୍କିପ୍ ନି କରି କରି ଦେଖବାର୍ ଲାଗି। ତ ସାଙ୍ଗସାଥି ଲୋକ୍ ବାକ୍ ମାନକର୍ ସାଙ୍ଗେ ଭିଡ଼ିଓ ଟିକେ ସେୟାର କରବେ। ରହିଲି, ଫେନ୍ ଗୁଟେ ନୂଆ ବ୍ଲଗ୍ ସାଙ୍ଗେ ଦେଖା ହେମା, ସେତ୍କି ବେଲେ ଲାଗି bye bye, good night. Bye bye, good night.